ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଆଉ ଏଇଟା ମୁଇଁ ଚାଉଲ୍ ବତୁରେଇଥିଲି ଲଦା ଲଗାବା ଲାଗି, ଆଉ ଲାଉକେ ସିଝେଇ ଦେଲି। ଏଇଟା ଦେଖ, ବାଣ୍ଟି ଦେଲି ଘନେ। ତାପରେ ଏଇଟା ଗୁଡ଼ ଦେଇକି ଟିକେ ଚିଟକି ଦଉଛେଁ, ଯେହେତୁ ସୁଗର ବାଲା ବେଲେ ଗୁଡ଼ ଦେଲେ ବହୁତ ବଢ଼ିଆ। ତାପରେ ଏଇଟା ପାନି ଟିକେ ଦେଇକି ତାକେ ବସେଇଦେଲି ନିଆଁରେ, କାଜୁ ଦେଇଦେଲି, ତାପରେ ନଡ଼ିଆ ଦେଇଦେଲି। ତାକେ ଆମେ ଘାଣ୍ଟମା ଆଉ ବନାମା, ଡାଇରେକ୍ଟ ହେନ୍ତା ନି ବନଉ, ଘାଣ୍ଟିକି ବନାଲେ ଭଲ୍ ହେସି। ଏଟା ଗୁରସ୍ ବି ଦେଇଦେଲି। ଘି ଟିକେ ଦେଇଦେଲି। ଏଇଟା ଘାଣ୍ଟି ଦଉଛେଁ ପୁରା। ଏଟା 8 ବାଜା କରି କେନ୍ ଘଣ୍ଟା ହେବା। ଏଇଟା ହେଇ ଆଇଲାନ ଟିକେ ଟିକେ ଘାଣ୍ଟିକି ପୁରା ଆଁଠ ହେଇଯିବା। ଯେହେତୁ ଡରୁଥିଲି, ଏଇଟା ହେଇଗଲାନ 3-4 ବରଷ ନି ବନେଇଥିଲି ଲଦା, ଏଇଟା ଫାଷ୍ଟ ବନାଲି। ମୋର୍ ଶାଶ୍ ଥିଲେ ବେଲେ ଆଗ ହୁବଗା ଲଦା ବନଉଥିଲୁ। ମୋର୍ ଶାଶ୍ ଖରାପ ହେଇଗଲେ ବେଲୁ ଆଉ ବନେଇନି। ଏଇଟା ଫାଷ୍ଟ ଟାଇମ୍ ବନଉଛେଁ ଲଦା। ଆଉ ଦେଖ, ହେଇଗଲା ଘାଣ୍ଟିକି। ଏଖେନ୍ ଗୁଟେ କଢ଼େଇନେ ପୁରା ଘି ଦେଇଦେମା, ଆଉ ଗୁଟେ କଢ଼େଇନେ, ଆଉ ତାପରେ ତାକେ ଦେଇଦେମା। ଆଉ ଲାଲ୍ ହେବା ଯାକ ଟିକେ ଟିକେ ବୁକ୍ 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 ନିଆଁଥି ତାକେ ରଖିଦେମା, ଆଉ ସକାଲେ ଯାଇକି ତାକେ କାଢ଼ମା। ନଡ଼ିଆ ବି ଟିକେ ଉପରେ ଦେଇଦେଲି। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଇଟା ଆର ଦିନ ଲଦା ଲଗେଇଥିଲି ର, ରାତି ମୁଇଁ ତାକେ ଆଉ କାଢ଼ିନି, ସକାଲେ କାଢ଼ବା ଲାଗି ଦେଖବା ଲାଗି ଭୁଲିଗଲି। ତ ଦେଖୁନ୍, ଏଇଟା ମୋର୍ ଲଦା ରାତି ଫିକିଦେବି ଭାବୁଥିଲି, ନି ହେଇ ବୋଲି, ବାକି ସକାଲକେ ପୁରା ଆଁଠ ହେଇଗଲା, ମସ୍ତ ହେଇଛି ଦେଖୁନ୍। ଗୁଆ ଘି ଦେଇ ଦେଇଛେଁ ଯେ ପୁରା ମହକି ବି ଯାଉଛି।